Hello everyone, welcome to my YouTube channel Ram Prasad Mahananda. ଇ ଚ୍ୟାନେଲ୍କେ ସବୁ ଲୋକକେ ମୁଇଁ ସ୍ୱାଗତ ଜଣାଉଛେ। ଆଉ କେନ୍ତା ଅଛ ସବୁ ଲୋକ୍? ଆଶା କରୁଛେ ସବୁ ଲୋକ୍ ଭଲ୍ ଥିବ। ଆଜି ଆମେ ଟିକେ ଖେତ୍ ଆଡ଼େ ଟିକେ ବୁଲି ଯାଉଛୁଁ, ତ ଆମର୍ ଖେତ୍ କେନ୍ତା ଅଛେ ଚାଲ ଦେଖମା। ମୋର୍ ୱାଇଫ୍କେ ବି ଟିକେ କହେସି ଯିବା ଲାଗି, କାଣା କହେବେ ଯେ। ହଁ, ତ କାଣା କରୁଛନ୍ ଯେ ପଚରାମା ଚାଲ, ସେମାନେ ଯିବେ କେନ୍ତା ଯେ ଖେତ୍କେ। କେନ ଅଛ? ଚାଲ ଯିମା। କାଁ ହେଲା? ଖେତ୍କେ ଯିମା ଚାଲ। ନାଇଁ, ମୋର୍ ଆଜି କାମ୍ ଅଛି, ରୋଷେଇ କରବାର ଅଛି। ଚାଲ ଯିମା। ଏଇ, ଚାଲ ଯିମା। ସେମାନେ ତ ମନା କରୁଛନ୍ ଯିବା ଲାଗି, ମୁଇଁ ଏକଲା ଏକା ଯିବାକେ ପଡ଼ବା ମୋକେ। ଆଉ ଏ ମୁଇଁ ଯୁଛେ। ଠିକ୍ ଅଛି, ଜଲଦି ଆସବ। ହଁ। ରେହେଲ୍ ଚନା ବି କରାହେଇଛେ ଆମର୍ ଘରେ। ତ ଇ ରେହେଲ୍ ଚନା, ରେହେଲ୍ ଦେଲ୍ ବହୁତ ହି ଟେଷ୍ଟ ଲାଗ୍ସି, ହେଥିର୍ ଲାଗି ରେହେଲ୍ ଦେଲ୍ ଆମର୍ ଘରେ ବହୁତ ଖାଏସୁଁ। ତ ରେହେଲ୍ର ବି ଟିକେ ଭିଉ ନେଇଯିମା। ସେମି ବି କରାହେଇଛେ। ହେନ୍ତା ଟିକେ ଟିକେ ନିଜେ ନିଜେ ଏକା ଖେତେ କରସୁଁ ଆର୍ ଆମେ ନିଜେ ଏକା ଖାଇ ଖୁଆ ଦେସୁଁ ନା। ତ ସେମି ତ ବେଶୀ ନି ଫଲଲାର୍, ଯେତେକ୍ ଫଲିଥିଲା ସବୁ ନେଲୁ ଆର୍ ରାନ୍ଧି କର୍ ଖାଇଦେଲୁ ନା। ତ ଆଉ ବୋଏର୍ ଗଛ୍ ଅଛେ ହେନ, ଭଲ୍ ଲାଗ୍ସି ହେଥିର୍ ବୋଏର୍। ତ ଚାଲ ଯିମା, ବଏର୍ ଗଛ ଲଗେ ଯିମା। ରାଖୀ, ଚାଲ୍। ମୋର୍ ସନେ ମୋର୍ ଭାଇ ଗୁଟେ ଆସିଛେ, ବହୁତ ହି ଜଲଦି ତାର୍ ଚେହେରା ତମକେ ମୁଇଁ ଦେଖେଇବି। ତ ଇଆଡୁ ଟିକେ ରାସ୍ତା ଟିକେ ଭଲ୍ ନାଇଁ ଦିଶବାର୍, ତ ସିଆଡୁ ଯିମା। ରାଖୀ, ଆଗକେ ଚାଲ୍, ଚାଲ୍, ଆଗକେ ଚାଲ୍। ଇଟା ମୋର୍ ଭାଇ ଗୁଟେ ଏ, ଆମ ବଡୁର୍ ପିଲା ଏକା। ସେ ଆର୍ ମୁଇଁ ଆଇଛୁଁ, ଏଟା ଖେତ୍କେ ବୁଲି ଆଇଛୁଁ, ବହୁତ ଦିନ ପରେ ଆସ୍ଲୁ ଆଜି। ତ ବଏର୍ ଗଛ୍ ତ, ବଏର୍ ତ ଦିଶୁଛେ ଯେ ଟିକେ ହାଲକା ଫୁଲକା ଦିଶୁଛେ, ବହୁତ ବୋଧେ ଝାରି କରି ନେଇ ଗଲା ନା ବଏର୍। ବଏର୍ ତ ଗୋଟେ ବି ତଲେ ନି ପଡଲାର୍, ତ ଝାରବାକେ ପଡବା ଲାଗୁଛେ। ବଏର୍ ତଲେ ପଡଲାଟା ଗୋଟେ ଖାଇ ଦେଖମା। ଭଲ୍ ଲାଗୁଛେ, ଫେର୍ ବି ଆମକେ ପୁରା ଫ୍ରେଶଟା ଖାଇବାର୍ ଅଛେ, ତ ଝାରବାକେ ପଡବା। ବଏର୍ ଖାଇଲୁ, ଭଲ୍ ଲାଗ୍ସି ଇ ଲୋକର୍ ବଏର୍। ଆଗର୍ନୁ ମୁଇଁ ଛୋଟ୍ ବେଲୁ ଆଖା ଖାଇ ଆସୁଛେଁ। ଇ ଲୋକର୍ ବଏର୍ ବହୁତ ହି ଭଲ୍ ଲାଗ୍ସି। ଆଉ ଏବେ ଆମେ ତେତେଲ୍ ଗଛ୍କେ ଯିମୁ, ତ ସିଆଡ଼େ ଅଛେ ତେତେଲ୍ ଗଛ୍। ତ ତେତେଲ୍ ବି ଭଲ୍ ଲାଗ୍ସି ହେ ଲୋକର୍। ତେତେଲ୍ ତ ଭଲ୍ ବେଲେ ଖଟା ଏକା ଲାଗ୍ବା, ଆର୍ କେନ୍ତା ଲାଗ୍ବା? ତ ଯିମା, ତେତେଲ୍ ଗଛ୍କେ ଯିମା, ଚାଲ।